ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to my new vlog. I Hope ସଭେ ଭଲ୍ ଥିବେ। ତ ମୁଇଁ ପୁରା ବହୁତ ମସ୍ତରେ ଅଛେଁ। ଆଉ ଥମ୍ବନେଲ୍ ଦେଖିକରି ଜାନି ପକଉଥିବ ଆଜି ମୁଇଁ କାହିଁ ଯାଉଛେଁ ଯେ। ତ ଫାଇନାଲି କ୍ୱାର୍ଟରରେ ମୋର୍ ଇୟର ବ୍ୟାଗ୍ ଅଛେ, ତ ଏବେ ବାହାରମା ଆଉ ଯିମା। ତ ଖରା ବି ଯେନ୍ତା କଲାନ ଯେ କିଏ ହେଲେ ନି ଯିବା କହ। ଏଖୁନି ଯଦି ଏନ୍ତା ଖରା କରୁଛେ ବୋଲେ ଆଗକେ ବି ଆର୍ ବି ଖରା କରବା। ତ ଘରେ ବି ହେନ୍ତା ମୋର୍ ଟିକେ କାମ୍ ଅଛେ ବୋଲେ ଏଇଟା ଯାଉଛେଁ। ତ ଭିଡ଼ିଓରେ ଲାଷ୍ଟ ତକ୍ ସ୍କିପ୍ ନାଇଁ କର ଆଉ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବ। ତ ଏଛେନ୍ ବାହାରି କରି ଯିମା, ତ ଭିଡ଼ିଓରେ ଲାଗି ରହ। ତ ଗାଇସ୍, ମୁଇଁ ଫାଇନାଲି ପଲେଇ ଆଇଛେଁ ସିକନ୍ଦରାବାଦ, ଆଉ ଏବେ ଅଛେଁ ଆମେ ଷ୍ଟେସନରେ। ତ ମତେ ଯିବାକେ ବସି ଟାଇମ୍ ବି ଲାଗ୍ବା, କାଏଁ ବୋଲେ ଟ୍ରେନ୍ ବେଶୀ ଲେଟ୍ରେ ଅଛେ। ତ ଟ୍ରେନ୍ଟା 7 ବଜେ ଅଛେ। ତ ମତେ ଇନୁ ଯିବାକେ ପଡ଼ବା ଚେର୍ଲାପାଲି, ଚେର୍ଲାପାଲିରୁ ଫେର୍ ସେନୁ ଓଡ଼ିଶା କାଟମି ଟିଟଲାଗଡ଼, ଟିଟଲାଗଡ଼ ଯିବାର୍ ଲାଗି, ତ ଟିଟଲାଗଡ଼ କାଟମି। ତ ଏଛେନ୍ ମୁଇଁ ଅଛେଁ ଇଟା ସିକନ୍ଦରାବାଦରେ। ତ ଏଛେନ୍ ରାତ୍ ବି ବସଲାନ, ଆଉ ଷ୍ଟେସନରେ କେତେ ବସ୍ରେ ଯେନ୍ ପ୍ରକାର ଭିଡ଼ ଥିଲେ ଯେ ତମକେ କାଣା କହେମି, ଭିଡ଼ିଓ ଏକା ମୁଇଁ ବନେଇ ନାଇଁ ପାରି। ତ ଫାଇନାଲି ମୋର୍ ଟ୍ରେନ୍ଟା ଅଛେ 7 ବଜେ, ତ 7 ବଜେ ଅଛେ, ୱେଟ୍ କର୍ମା ଆର୍ ଯିମା। ଏଛେନ୍ ହେଲାନ 6 ବାଜେ ହେଲାନ, ତ 6 ବଜେ ଯିମା। ତ ଫାଇନାଲି ତ ଦେଖି ପାରୁଥିବ ମୁହଁ ବି ଟିକେ କେନ୍ତା ଦିଶଲାନ ଯେ। ତ ଏଛେନ୍ ୱେଟ୍ କର୍ମା ଆଉ କାଣା କର୍ମା କହ। ତ ୱେଟ୍ କର୍ମା ଆଉ ଯିମା। ତ ବେଶୀ ବି ଟାଇମ୍ ବି ହେତେ ନାଇଁନ, ଟ୍ରେନ୍ ଆଏବାକେ ହେତେ ବି ଟାଇମ୍ ହେଇଗଲାନ। ତ ଯିମା ଆଉ ଦେଖି ପାରୁଥିବ କେନ୍ତା ଲୋକମାନେ ଅଛନ୍ ଯେ। ତ ମୋର୍ ଟ୍ରେନ୍ ଲାଗ୍ବା ପ୍ଲାଟଫର୍ମ 3 ନମ୍ବରରେ। ତ ଯିମା 3 ନମ୍ବରକେ ଆଉ ୱେଟ୍ କର୍ମା ଆଉ ଯିମା ସେନୁ ଚେର୍ଲାପାଲି, ଚେର୍ଲାପାଲିରୁ। ତ ଗାଇସ୍, ଫାଇନାଲି ଟ୍ରେନ୍ରେ ବସି ଯାଇଛେଁ ମୁଇଁ। ମୋର୍ ଟ୍ରେନ୍ ବି ଆସି ଯାଇଛେ ଆଉ ଟ୍ରେନ୍ରେ ଦେଖୁଥିବ ପୁରା ଖାଲି, ପୁରା ଖାଲି, କିହେ ଗୁଟେ ନାଇନ, ପୁରା ଖାଲି। ତ ଏଛେନ୍ ଯେ ମୁଇଁ ଚେର୍ଲାପାଲି, ଚେର୍ଲାପାଲିରୁ ଟିଟଲାଗଡ଼ କାଟମି। ଆଉ ଚେର୍ଲାପାଲିଟା ଅଛେ 9 ବଜେ ଟ୍ରେନ୍ ଅଛେ, 9 ବଜେ ଟ୍ରେନ୍ ଅଛେ ବୋଲେ କାଲି ସନ୍ଧ୍ୟା 5ଟାରେ ମୁଇଁ ଟିଟଲାଗଡ଼ଟା ପହଞ୍ଚିଯିମି। ତ ଏନେ ତ ପୁରା ଖାଲି ଅଛେ, ଆଉ ପୁରା ମସ୍ତରେ ପୁରା ଯିବ, ପଙ୍ଖା ଫୁଙ୍ଖା ସବ୍ ଚଲୁଛେ ପୁରା। ତ ଆଉ କାଣା, ଟ୍ରେନ୍ ତ ଆସିଗଲାନ, ଏଛେନ୍ ରେଷ୍ଟ କରୁଁ ଆରୁ ଯିମା। ଟ୍ରେନ୍ଟା 7 ବଜେ ଛାଡୁଛେ। ତ ଇନୁ 7 ବଜେ ଛାଡ଼ବା ବେଲେ ହେନ୍ତା ପହଞ୍ଚଉଛେ 7:30 ଆଡ଼େ ପହଞ୍ଚଉଛେ। ମତେ ହେନ୍ତା ବି ଅଧା ଘଣ୍ଟା ଲେଟ୍ ହେଇଯିବା। ତ ୱେଟ୍ କର୍ମା ସେନୁ ଆଉ ଯିମା। ତ ଭିଡ଼ିଓରେ ଲାଗି ରହ ଆଉ ସବସ୍କ୍ରାଇବ୍ କରବା ଟିକେ ନାଇଁ ଭୁଲବ, ତମେ ଟିକେ ଟିକେ ସପୋର୍ଟ କର। ତ ଏଛେନ୍ ଯିମା, ଚାଲ। ମୁଇଁ ଫାଇନାଲି ପହଞ୍ଚି ଯାଇଛେଁ ଚେର୍ଲାପାଲି। ତ ଏଛେନ୍ ଯିମା ଟିଟଲାଗଡ଼। ତ ଟ୍ରେନ୍ଟା ଅଛେ ରାତି 9 ବଜେ, ତ ଇଟା ୱେଟ୍ କରିଛେଁ, ଇଟା ଆସିନି ଉପରକେ, ଟିକେଟ୍ ବି କାଟି ସାରିନିନ। ତ ଦେଖି ପାରୁଥିବ ଏନେ ହେତେ ଲୋକ୍ ବି ନାଇନ। ତ ଆର୍ କାଣା କର୍ମା, ୱେଟ୍ କର୍ମା ଆଉ ଯିମା। ଦେଖି ପାରୁଥିବ ଚେର୍ଲାପାଲି ଷ୍ଟେସନ୍। ତ ମୁଇଁ ପ୍ଲାଟଫର୍ମ ନମ୍ବର 1ରେ ଇଟା ଅଛେଁ। ତ ଗାଡ଼ି ଆଇଲେ ଯିମା। ତ ଲାଗି ରହ ଭିଡ଼ିଓରେ, ବନି ରହ ଆଉ ଲାଷ୍ଟ ତକ୍ ଦେଖ, ଭିଡ଼ିଓକେ ସ୍କିପ୍ କରବାକେ ନାଇଁ ଭୁଲ। ଦେଖି ପାରୁଥିବ ଚେର୍ଲାପାଲି ପୁରା ଖାଲି ଅଛନ୍, ଏତେ ଭିଡ଼ ନାଇନ ଚେର୍ଲାପାଲିରେ। ଚେର୍ଲାପାଲି ଷ୍ଟେସନରେ ଆକ୍ଚୁଆଲି କିଛି ନାଇଁ ମିଲେ ବୋଲି କହୁଛନ୍, ଆକ୍ଚୁଆଲି ନାଇଁ ଏକା ମିଲବାର୍ କିଛି ବି। ତ ଫାଇନାଲି ଏବେ ଏକା ଟ୍ରେନ୍ଟା ସେ 3 ନମ୍ବର ଏକା ଲଗାଲା, 3 ନମ୍ବରରୁ ଏବେ ମୁଇଁ ଏଇଟା 1 ନମ୍ବରକେ। ତ ଭିଡ଼ିଓରେ ଲାଗି ରହ ହେଲା। ତ ଗାଇସ୍, ଆଉ 2 ଘଣ୍ଟା ଅଛେ ଟ୍ରେନ୍ ଆସବାକେ, ଆଉ ଏଇଟା ବହୁତ ଏନ୍ତା ବୁଲୁଛେ, ଏଇଟା ଦେଖି ପାରୁଥିବ। ତ ଫାଇନାଲି ଆମେ ଏଇଟା ଏଛେନ୍ ଅଛୁଁ ଚେର୍ଲାପାଲିରେ। ଚେର୍ଲାପାଲିରେ ଖାନା ପିନା ବି ନାଇଁ କରବାର୍ ତେଲ୍, ଆଉ ଏଇଟା ଅଛୁଁ। ଫାଇନାଲି ଦୋସ୍ତେ ବି ଭେଟି ଯାଇଛନ୍ ମତେ, ଦେଖି ପାରୁଥିବ। ତ ତମର୍ ନାଁ ଟିକେ କହିଦିଅ। ହଏ। ତ ଗାଇସ୍, ଟିକେ ଲାଜେଇ ହେଇଯାଉଛନ୍। ତ ଫାଇନାଲି ଦେଖି ପାରୁଥିବ, ଏବେ ତ ଗୁଟେ ଆସିଛେ ଆଉ ତ କାଁ କର୍ମା, ଆର୍ 2 ଘଣ୍ଟା ଅଛେ, ଅଟକିବାକେ ପଡ଼ବା। ତ ହେତେ ବି ମଶା ମାନେ ଯେନ୍ତା ଚାବୁଛନ୍ ଯେ ନି କହନ, ଫୁଲେଇ ଦଉଛନ୍ ନ। अच्छा, हमको सिखा रिया है? ତ ଦେଖ, ଚେର୍ଲାପାଲି କେହେ ଗୁଟେ ବି ନାଇନ। ଖାଲି ଇନେ ଇଟା ଗୁଟେ ଗୁଟେ ଅଛନ୍, ଆଉ ସିଆଡ଼େ ଗୁଟେ ଗୁଟେ ହେଟା ଅଛନ୍। ଆଉ ଯା ବାକି ସିଆଡ଼େ ଦୁଇ ତିନିଟା ଥିଲେ, ଆମେ ଯାଇଥିନୁ ଯେ, ଦେଖି ପାରୁଥିବ। ତ ଗାଇସ୍, ଶୀତ୍ ବି ଟିକେ କରି ବସଲାନ। ସକାଲ ପାଇଲେ ଯେନ୍ ଖରା କରୁଛେ, ବେଲ୍ ବୁଲା ଯେନ୍ ଥଣ୍ଡା କରୁଛେ ଯେ କାଣା ହେଲା କହ। ପାନ୍ନର ଆରୁ ଇଟା ମୁଇଁ ଯିମୁ, ତ ତାମାନେ ଯିବେ ସମ୍ବଲପୁର ଆର୍ ମୁଇଁ ଯିମି ଟିଟଲାଗଡ଼। ଫାଇନାଲି ଟିକେଟ୍ ଟୁକେଟ୍ ତ କାଟି କରି ଆମେ ଇଟା ବୁଲୁଛୁଁ, ଆଉ କାଣା କରମୁ କହ? ଏନ୍ତା ବି 2 ଘଣ୍ଟା ଲେଟ୍ରେ ଅଛେ ଟ୍ରେନ୍ ବେଲେ। ଆକ୍ଚୁଆଲି ସିକନ୍ଦରାବାଦରେ ଯେନ୍ ଥିଲା, ହେଟା ଟିକେ ସକାଲେ ଥିଲା ବେଲେ ସକାଲେ କିଏ ଉଠି ପାରବା କହ, ଯେନ୍ ଖଡ଼କା ଏଛେନ୍ ଶୀତ୍ ବି କରୁଛେ। ତ ତ ନାଇଁ ଉଠିର, ନାଇଁ ବି ଯାଇ। ତ ଏଛେନ୍ ମୁଇଁ ଏଇଛେଁ ଚେର୍ଲାପାଲିକେ। ପହଲା ସିକନ୍ଦରାବାଦ ଗନି, ସିକନ୍ଦରାବାଦରୁ ଚେର୍ଲାପାଲି ଆନି, ଚେର୍ଲାପାଲିରୁ ଫେର୍ ଟିଟଲାଗଡ଼ ଯିମା। ତ ଫାଇନାଲି ହେଟା ମୋର୍ ଦୋସ୍ତ ବି ଇଆଡ଼େ ଅଛନ୍, ଦେଖି ପାରୁଥିବ ସେଇଟା। ତ ମୋର୍ ଦୋସ୍ତକେ ପଚରାମା କେନ୍କେ ଯିବେ ଯେ ଆଉ କାଏଁ ନା ଯେ ଟିକେ ପଚରାମା, ଚାଲ। କେନ୍ତା ପାର୍ଟନର? କେନ୍କେ ଯିବ? ସମ୍ବଲପୁର। ସମ୍ବଲପୁର ଯିବ କେଁ? କାଁ ନାଁ ହୋ ତମର୍ ନାଁ? ଶାନ୍ତନୁ। ଶାନ୍ତନୁ, ତ ହାଇଟା କହିଦିଅ। ପାର୍ଟନରକେ ଫୁଲ୍ ସପୋର୍ଟ କର। ତ ହାଇଟା କରିଦିଅ। ହାଇ ଗାଇସ୍। ତ ଏଛେନ୍ ଆମେ ଦୁଇ ଲୋକ୍ ଏଛେନ୍ ଆମେ ଟ୍ରାଭେଲ୍ କରମୁ, ତ ଭିଡିଓରେ ଲାଗି ରହ। ତ ଚାଲ ଯିମା, ଆଉ ଟ୍ରେନ୍ ତ ଏନ୍ତା ବି 9 ବଜେ ଅଛେ, ତ ୱେଟ୍ କରମା ଆର୍ କାଣା କରମା। ତ ଲାଗି ରହ ଭିଡିଓରେ। ତ ଗାଇସ୍, ଫାଇନାଲି ଟ୍ରେନ୍‌ରେ ବସି ଯାଇଛୁଁ। ଆଉ ଉପର ସିଟ୍‌ଟା ଆମେ ପାଇଛୁଁ ଏବେକା। ତ ମୁଇଁ ଇଟା ଆରାମ କରିଛେଁ। ଆର୍ ଯେନ୍ ତୁଡ଼ା ମୁଡ଼େ ଅଛେ ଯେ ତ କାଣା ହେଲା, ପାନ୍ ପୁନା ପିଇବ, ଡାଇରେକ୍ଟ ମୁଡ଼କେ ଠାଏ କର। ଆଉ ଦେଖି ପାରୁଥିବ ଭିଡ଼ଟା। ପାର୍ଟନରଟା ଇଆଡ଼େ ଇଟା ଅଛନ୍, ଶୁଇଛନ୍ ଇଟା, ଥାକି ଯାଇଛନ୍ ବୋଲେ ଶୁଇ ପଡ଼ିଛନ୍। ଗାଇସ୍, ଦେଖି ପାରୁଥିବ ଇଟା କାଣା ହେଲା, ପାନ୍ ପୁନା ପିଇବ ଇଟା, ଯେନ୍ ତୁଡ଼ା ବାଜୁଛେ ଯେ। ମୁଡ଼ ମୁଡ଼ା ଫାଟି ଫୁଟା ଯିବାର ବେଲ୍ ନାଇନ। ଆର୍ ବସଲା ବେଳେ ତ ବେଶୀ ଭିଡ଼ ଥିଲେ, ଏଛେନ୍ ହେତେ ବି କମରେ ବୋଲେ ଭିଡ଼ ବି ନାଇନ। ଯିମା, ଆଗକେ ଯିମା ବୋଲେ ଭିଡ଼ ଭାଡ଼ ହେଇପାର, ଦେଖି ପାରୁଥିବ। ଦେଖି ପାରୁଥିବ ଏଇ ସାଇଡ୍ ବି। କାଁ ହେଲେ ଇନେ ବସବ ହେଲେ। ତ ରାତିର ସଫର ଟିକେ ଦେଖିବା ଆଉ ଯିବା। ତ ଗାଇସ୍, ଇଟା ଫାଇନାଲି ଏବେ ଅଛୁ ବିଶାଖାପାଟଣାରେ। ବିଶାଖାପାଟଣାରେ ନାଇଁ ବି ଛାଡ଼ବାର୍ ତାଲ୍ ଷ୍ଟେସନରେ ଅଛୁ ଇଟା, ଦେଖି ପାରୁଥିବ। ଷ୍ଟେସନ ବିଶାଖାପାଟଣାରେ ପୁରା ଖାଲି ପୁରା। ଏତେ ଲୋକ୍ ବାକ୍ ବି ନାଇନ, ପୁରା ଖାଲି ଅଛନ୍ ପୁରା। ପୁରା ସୁତ୍‌ରେ ଯିବ ପୁରା ଯିଏ ଯିଏ ଇଚ୍ଛା ବୋଇଲେ। ଫାଇନାଲି ବିଶାଖାପାଟଣାରୁ ଇଟା ଛାଡ଼ିଛେ ଇଟା ଟ୍ରେନଟା। ଏଟା ଛାଡୁଛେ ଟ୍ରେନ ଇଟା। ତ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଗନି ଟିଟଲାଗଡ଼। ଆଉ ଟିଟଲାଗଡ଼ ପୁରା ଖାଲି। ହାଇଦ୍ରାବାଦରୁ ଏନ୍ତା ପୁରା ଖାଲି ପୁରା। ଷ୍ଟେସନ ଏତେ ଭିଡ଼ ବି ନାଇନ। ଶିବରାତ୍ରି ଲାଗି ଭିଡ଼ ହେବାର କଥା, ଭିଡ଼ ବି ତ ନାଇନ ହେତେ। ଆଉ ବସ୍‌ରେ ତ ଯିମି ବୋଲୁଥିଲି ହେଲା, ଦୋସ୍ତ ସାଙ୍ଗେ ଯାଉଛନ୍ ବୋଇଲେ ୱେଟ୍ କରମି ଆଉ ଦୋସ୍ତର ସାଙ୍ଗେ ବାଇକ୍‌ରେ ଯିମା। ତ ଭିଡିଓରେ ଲାଗି ରହ। ଏନ୍ତା ବି ତ ପହଞ୍ଚି ଗନି ନା ଟିଟଲାଗଡ଼, ପୁରା ଖାଲି ଦେଖି ପାରୁଥିବ, କେହି ଗୁଟେ ବି ନାଇନ। ପୁରା ଖାଲି ହେ। ଷ୍ଟେସନଟା ପୁରା ଖାଲି ଅଛନ୍ ଗାଇସ୍। ହଁ ଗାଇସ୍, ପୁରା ଖାଲି। ଷ୍ଟେସନଟା ପୁରା ଖାଲି ପୁରା। ଶିବରାତ୍ରି ଲାଗି ଭିଡ଼ ହେବେ ବୋଲୁଥିଲି, ହେଲେ ଭିଡ଼ ନାଇଁ ହେବେ ଯେ, କାଁ କରବ? ଏବେ ଯିମା, ବାଇକ୍‌ରେ ଯିମା। ଦୋସ୍ତ ନାଇଁ ଆଉଛନ୍ ତ ୱେଟ୍ କରମି, 5-10 ମିନିଟ୍‌ରେ ପହଞ୍ଚିବେ, ୱେଟ୍ କରମି ଆଉ ବାଇକ୍‌ରେ ଯିମା, ତ ଲାଗି ରହ ଭିଡିଓରେ। ତ ଗାଇସ୍, ଫାଇନାଲି ଷ୍ଟେସନ ବାହାରକେ ଆନି ଆର୍ ଏଟା ବସିଛେଁ। ଷ୍ଟେସନ ପୁରା ଖାଲି ଅଛେ, ଦେଖି ପାରୁଥିବ। ଅଲଗା ଦିନେ ବେଶୀ ଭିଡ଼ ଥିସନ୍, ତ ଆଜି କେନ୍ତା ଯେ ପୁରା ଖାଲି ଅଛେ ଟ୍ରେନ, ପୁରା କେହି ଗୁଟେ ବି ନାଇନ। ଟିଟଲାଗଡ଼ ଜଙ୍କସନ ଆଜି ପହଲା ଦେଖୁଛେଁ ମୁଇଁ ଏତେ ଖାଲି ହେବା। ଗାଇସ୍, ଇଆଡ଼େ ଲାଗିଛେ ଆମର୍ ତିରଙ୍ଗା। ଫାଇନାଲି ଏଇଟା ମୁଇଁ ବସିଛେଁ, ତ ଦୋସ୍ତ ଆଇଲେ ଯିମା। ତ ୱେଟ୍ କର୍ମା, ପାଖକେ ପାଖକେ ଆଇଲେ ନ ବୋଲିଛନ୍, 5 ମିନିଟ୍ ବାବୁ ଲାଗ୍ବା, ୱେଟ୍ କର୍ମି ଆଉ ଆସ୍ଲେ ଯିମା। ତ ଫାଇନାଲି ପହଞ୍ଚି ଯାଇଛନ୍ ମୋର୍ ଦୋସ୍ତ। ପଲେଇ ଆଇଛୁ ମିଠା ଦୁକାନ୍ କେ। ତ ଘରର୍ ଲାଗି ମିଠା ଟିକେ ପାର୍ସଲ ନେବାର୍ ଲାଗି ପଲେଇ ଆଇଛୁ ମିଠା ଦୁକାନ୍ ନିକେ। ତ ଫାଇନାଲି ଆମେ ମିଠା ପାର୍ସଲ ଧରିକରି ଆମେ ଚାଲନୁ ଘର୍। ତ ଆମର ଭିଉ ଟିକେ କେନ୍ତା ଯେ ଦେଖି ପକ।